ଥଣ୍ଡା ପୁରା କୁଡ଼କୁଡ଼ି ଆନୁଛେ ରେ ବା, ଆର୍ ମୁଇଁ ନା ବାଞ୍ଚେନ। ଜୁହାର, ଜୟ ମା ସମଲେଇ। ଆଜି ହଉଛେ ନ୍ୟୁ ଇୟର ଦିନ, ଆଉ ମୁଇଁ ଆଉ ରଜତ ଭାଇଟା ବାହାରି ଯାଇଛୁଁ ଆମେ ଘଣ୍ଟେଶ୍ୱରୀ ମନ୍ଦିର। ଆମେ ଏଟା ଏଛିନି ଆମର୍ 22 ପାହାଚ ଉତରୁଛୁ। 22 ପାହାଚ ଉତରିଲା ପରେ ଆମର୍ ଏଛିନି ଯିମୁ ଗାଡ଼ି ମଟର ଥି ଏଛିନି। ଏକ୍ଚୁଆଲି ଆମକୁ ସାଇକେଲରେ ଯିବାର ଥିଲା ଘଣ୍ଟେଶ୍ୱରୀ ସକାଲୁ ସାଇକ୍ଲିଂ କରି କରି। ଆମର୍ ପାଇଡିଲଟା ବାଟେ ରଜତ ଭାଇ ଯାଉଥିଲା, ଗୁଟେ ପାଇଡିଲ ଖୁଲି ଗଲା ବେଲେ ସେଟା ଲଗେଇ ନାଇଁ ପାରଲୁ, ଥ୍ରେଡ୍ ଖାଇ ଯାଇଥିଲା। ବେଲେ ଏଛିନି ଆମେ ଗାଡ଼ିରେ ପଲାମୁ। ବାକି ଯିବା ତ ଯିବା। ରଜତ ଭାଇଟା ତିଆର ହଉଛେ, ସ୍ୱେଟର ପିନ୍ଧୁଛେ, ଟିକେ ହାଏ କରିଦେ ଆମର୍ ଭିଉଅର୍ସ ମାନଙ୍କୁ ଟିକେ। ହାର୍ଦିକ ହାର୍ଦିକ ଶୁଭେଚ୍ଛା, ଶୁଭକାମନା। ହଁ। ଆମେ ବାହାରି ଗଲୁ ଏଛିନି। ବାହ, ସକାଲୁ ସକାଲୁ ବହୁତ ମଜା ଲାଗୁଛେ। ଏଛିନି ଘଣ୍ଟେଶ୍ୱରୀ ମନ୍ଦିର ଯିମୁ, ଟିକେ ଦର୍ଶନ କରିଦମୁ ମାଙ୍କର। ଏ ବାଗୋ, ଥଣ୍ଡା ପୁରା କୁଡ଼କୁଡ଼ି ଆନୁଛେ ରେ ବା, ଆର୍ ମୁଇଁ ନା ବାଞ୍ଚେନ। ଓ, ଏକ ରୁମ୍ ଅଛି। ହଁ, ହଁ। ମା ଘଣ୍ଟେଶ୍ୱରୀ ଆଶୀର୍ବାଦ ନୁ ଆମେ ଇଟା ଅଧା ଦୂର ଚାନ୍ଦପୁର ବ୍ରିଜ୍ ପାର କରି ଗଲୁନ। ଏଛିନି ରଜତ ଭାଇ ପୁରା ଏରୋପ୍ଲେନ୍ ଲେଖାନ୍ ବାଇକ୍ ନା ଚଲାବାର୍, ଆମେ ଧୀରେ ଧୀରେ ଯାଉଛୁଁ। ରାସ୍ତାଟା ଖତରନାକ ଆର୍ ଡେଞ୍ଜର ବି ନାଇନ, ପ୍ଲେନ୍ ଅଛି। ବାକି ଆମେ ପ୍ଲେନ୍ ଲେଖାନ୍ ଗାଡ଼ି ନା ଚଲାବାର୍, କାଏଁଥି ଲାଗି ଆମକୁ ଡକ୍ଟର ମନା କରିଛେ। ଏଛିନି ଇଟା ଆମେ ଚାନ୍ଦପୁର ମେନ୍ ଛକ୍ ପହଞ୍ଚି ଗଲୁ। ଆମେ ଡେବ୍ରି ଆଡ଼େ ଯିମୁ ଏଛିନି। କେଡ଼େ କେଡ଼େ ବୋର୍ଡ ମାନେ ଲାଗିଛେ ରେ ବା। ଏଟା ମୋର୍ ପହେଲା ଭ୍ଲଗ୍ ବନଉଛେଁ, ହେଥିର୍ ଲାଗି ମତେ ଡର୍ ଡର୍ ଲେଖାନ୍ ଲାଗୁଛେ। ହେଲା, କେବେ ମୁଇଁ ଇଟା କ୍ୟାମେରା ସାମ୍ନାକେ ନା ଆସି, ଇଟା ମୁଇଁ ପହେଲା କ୍ୟାମେରା ସାମ୍ନାକେ ଆଇଛେଁ। ମତେ ଡକ୍ଟର ମନା କରିଥିଲେ, ତୁଇ କ୍ୟାମେରା ସାମ୍ନାକେ ଯ ନାଇଁ ଆଏବୁ, ତୋତେ ଜର୍ ହେସି ବୋଲିଥିଲେ। ଫେର୍ ବି ମୁଇଁ ତାକର୍ କଥାକେ ଇଟା ଅମାନ୍ୟ କରି କରି ମୁଇଁ ଇଟା କ୍ୟାମେରା ଥି ବାହାରୁଛେଁ। କେହି ଯଦି ଭୁଲ ଭଟକା କିଛି କହିଦେମି ବେଲେ ଖରାପ ନାଇଁ ଭାବବେ। କାଏଁଥି ଲାଗି ମୁଇଁ ଗୁଟେ 5 ବର୍ଷର କୁନି ନାବାଳକଟେ ହେ। ମା ଘଣ୍ଟେଶ୍ୱରୀ ମନ୍ଦିରକୁ ରାସ୍ତା। ଚାଲ। Happy New Year. ବାଟେ ଯାଉଛନ୍ ଇଟା, ନାନୀ ମାନେ ଯାଉଛନ୍। ହସି ହସି। ହଁ, ହସି ଦେଲେ ଆମକୁ ଦେଖିକରି, ସେଥିର୍ ଲାଗି ଆମେ ବି ହସି ଦେଲୁ ଟିକେ। ବହୁତ ବଢ଼ିଆ, ଏନ୍ତା ଭାବ ପ୍ରେମ ଥାଉ ଆର୍ ସବୁଆଡ଼େ ଏନ୍ତା ନାନୀ ବହେନ ମାନେ ଥାଉନ୍, ଆମକୁ ବି ଖୁସି ଲାଗ୍ବା, ସବୁଆଡ଼େ ନିଜର ନିଜର ଫିଲ୍ ହେବା। ହଁ। ସେମାନେ ଆଗେ ଆଗେ ଗଲେନ ରଜତ ଭାଇକେ ଦେଖିକରି। ବଡ଼ି ଜୁହାର। ପୁରା ବଡ଼ି ପୁରା ଖୁସ୍ ହେଇଗଲେ ଆମକୁ ଦେଖିକରି, ପୁରା ଜୁହାର କରିଦେଲି ମୁଇଁ ସକାଲୁ ସକାଲୁ। ଇଟା ଆମେ ବାଟେ ଅଟକିଛୁଁ, ଇଟା ଆମର୍ ଗୁରୁ ଅନିଲ କୁମାର ସେଠ ତାଙ୍କର୍ ଇଟା ଗାଁ ଏଡ଼େ ରାସ୍ତା ଅଛେ। ବହୁତ ସୁନ୍ଦର ପାହାଡ଼ ପର୍ବତ ଅଛେ, ଏନ୍ତା ଏରିଆ ଦେଖିଲେ ମୋର୍ ମନଟା ପୁରା ଟକଟକେଇ ଯାଏସି। ଆଇନୁ 1 କିଲୋମିଟର ଘଣ୍ଟେଶ୍ୱରୀ ଅଛେ, ଆମେ ଧୀରେ ଧୀରେ ଯାଉଛୁ। ଏଛିନି ପହଞ୍ଚି ଗଲୁ ଘଣ୍ଟେଶ୍ୱରୀ ମନ୍ଦିର। ଏ ରଜତ ଭାଇ ମୋର୍ ସାଙ୍ଗେ ଅଛେ, ପହେଲା ପହେଲା ଟିକେ ଭିଡ଼ିଓ ବନଉଛେ, ଲାଜେ ଲାଜେ ହେଇଯାଉଛେ ଟିକେ। ଭିଡ଼ ଭଡ଼କା ଜାଗା ଦେଖିଥିଲେ ଲୁକି ଲୁକି ଟିକେ ଭିଡ଼ିଓ ବନାବାର୍ ଲାଗି ପଡୁଛେ। ହଁ। ମା ଘଣ୍ଟେଶ୍ୱରୀଙ୍କର ଦର୍ଶନ ସାରିକରି ଏଟା ଆମେ ବାହାରି।